ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଦେଖୁନ୍, ବାବୁ ପଲେଇ ଆସ୍ଲା। ଶୁଇଛେ, ଉଠାଲେ ବି ଉଠବାନି। ଉଠ ବାବୁ, ଉଠ, ଉଠ, ଉଠ। ଉଠ, ଉଠ, ଉଠ। ଏଇଟା ପରୀ ଖେଲଉଛେ ତାର ଭାଇକେ। ହାଇ ଫ୍ରେଣ୍ଡ, ତ ମୁଇଁ ବାବୁକେ ଆନିଥିଲି, ଡାକ୍ତର ରାଉଣ୍ଡିଂରେ ଆସିଥିଲେ, ତ ଇଞ୍ଜେକ୍ସନ୍ ମରେଇ ବାବୁକେ ଛାଡ଼ି ଦେଇକି ଫେର୍ ନେଇ ଆସିଛି ଜଲ୍ଦି। ଆଉ ଏଇଟା ଦେଖୁନ୍, ସିଢ଼ି ବନିଛେ, ଲିଫ୍ଟ ବି ଅଛି ଯେ, ଲିଫ୍ଟରେ ଆନା ଯାନା ନି କରବାର୍, ଆଉ ସିଢ଼ିରେ ଆନା ଯାନା କରୁଛୁ। ତ ଏଇଟା ଫେର୍ ବାବୁକେ ନେଇ ଯାଉଛି, ଡ୍ୟୁଟି ମୋର୍ ଆଉ। ଦିହେଁ ପାଏନ୍ ପଡ଼ବା, ଗାଧବା ହେଲେ ଯେ ଟିକେ ତାର୍ ଦିହେଁ ପାଏନ୍ ପାଏନ୍ ହେବା। କେଁ ହେଲା ଟୁଣ୍ ଗୁଜା ଗୁଜା? ବାବୁ, ଇଆଡ଼େ ଦେଖ। ହେଲୋ ଗାଇଜ୍ କହିଦେ। ତୋର୍ ନାନୀ କେନ୍ତା କହେସି, ପରୀ ନାନୀ? ହେଲୋ ଗାଇଜ୍, ଆପଣମାନେ କେନ୍ତା ଅଛନ୍? ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଦେଖୁନ୍ ଆମର୍ ଟୁର୍ଚୁ କେନ୍ତା ଖେଲୁଛେ। ତାକେ ଟିକେ ଆଜି ଖରା ଦେଲା ତ ଖରାରେ ଟିକେ ଦେଖଉଛୁଁ, ମାନେ କଅଁଳି ଖରାଟା। ଆଉ ତେଲ୍ ତୁଲା ମାଖି ସାରଲାନ, ତ ଉଷ ଉଷା ସବୁ ଖାଇ ସାରଲାନ। ଏଛେନ୍ ଇଟା ଖେଲୁଛେ। ଆମେ ବ୍ରଶ୍ କରିଛୁ, ନାସ୍ତା ନିହା କରୁ, ଗଧା ପଧା କରିକିରି ନାସ୍ତା କରମୁ। ଆଉ ଆପଣମାନେ କେନ୍ତି ଅଛନ୍? ଆଶା କରୁଛେଁ ଭଲ୍ ଥିବେ ଆଉ ଭଲ୍ ବି ଥାଉନ୍। ଦେଖୁନ୍। ତ କେତେ ଭିଡ଼। ସବୁଆଡ଼େ ଛୋଟ ଛୋଟ ଛୁଆମାନେ ମସ୍ତ ଦିଶୁଛନ୍। ଏଟା ବାଲକୋନିଟା, ଝରକା। ଶୁଇ ପଡୁଛେ। ଝୁମରୁଟା ପୁରା ବହୁତ ଝୁମା ତାର୍ ଦେହେଁ। ଆଉ ଟିକେ ଖାଏସି ପେଟ୍ ଭରସି କି ଫେର୍ ଶୁଇ ପଡ଼ସି। କେନ୍ତି ଦିଶୁଛେ, କମେଣ୍ଟ ବକ୍ସରେ ନିଶ୍ଚୟ କମେଣ୍ଟ କରବେ ଗାଇଜ୍। ଦେଖୁନ୍ ଫ୍ରେଣ୍ଡ, ଏଟା ଆମର୍ ସୁନ୍ଦରଗଡ଼ର ହସ୍ପିଟାଲ। ଆଉ ମୁଇଁ ଗାଧେଇ ଆସିଛି ଶୌଚାଳୟ, ଏଟା ହଉଛି ଶୌଚାଳୟ। रंगारीपत में हम लोग आगे बढ़े हैं, ताकि लौट भी गए, I think, वहाँ से। ତ ମୁଇଁ ଗାଧେଇ ଆସିଥିଲି, ମା ମାନେ ଗାଧେଇକିରି ଭାଗି ସାରଲେନ, ଆଉ ମୁଇଁ ଟିକେ କୁରି ହଉଥିଲି। ଆଉ ହସ୍ପିଟାଲରେ କୁରି ହେବାର ସୁବିଧା ନାଇନ, ବାଲ୍ ମାନେ ଛୁଆମାନଙ୍କର ନିକେ ଉଡ଼ବା। ତ ଶୌଚାଳୟରେ କୁରି ହେଇକିରି ତାପରେ ମୁଇଁ ଯାଉଛେ ହସ୍ପିଟାଲ ଭିତରକେ। ସେନୁ କାଣା କାଣା ହଉଛେ ସେଥିର୍ ନଜାରା ଆପଣମାନଙ୍କୁ ଦେଖଉଛେ। ଆପଣଙ୍କର ସାଙ୍ଗେ ଭଲସେ କଥା ବି ଲାଗି ନି ପାରବାର୍। ତ ଠିକ୍ ଅଛି, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ 3 ଦିନ ରହମୁ, ଆଜି 4 ଦିନ ହେଲା। ତ ଘର୍ କେନ୍ତା ହେଇଥିବା ଯେ ସିଆଡ଼େ ବହୁତ ଚିନ୍ତା ଲାଗଲାନ। ତ ଠିକ୍ ଅଛି, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୁଇଁ ଯିସି ସେନୁ କଥା ଲାଗ୍ମା। ଯାଉଛୁଁ ପରୀର ଡ୍ରେସ୍ ଘିନି, ଡ୍ରେସ୍। ପରୀ, ହାଇ ଟିକେ କରିଦେ। କାହିଁ ଯାଉଛୁ କହିଦେ ଟିକେ। ଆମେ ଯାଉଛୁ ମୋର୍ ଲାଗି। 1000 ଟଙ୍କା ତ ଦିଦି ଧରିକିରି ଆଇଥିଲା, ଟୁହାକେ ଟୁହା ବାନ୍ଧି ଯାଇଥିବା ଏଖେନ୍। ଚଲ୍। ଡ୍ରେସ୍ ପହଲା ତ ଆଉ ସେ କଡ଼ ଘିନି ଦେଲା। ପହଲା ଇଟା। ଉଷ ଘିନବୁ, କର ଘିନବୁ। ତାକର ବୋଲେ ସବକେ ଘିନବା। ହରିହର ଉପରେ ATM card ଧରିଥା କହେଲା ପରେ ଭଲ ପଠେଇଦେବା ହେଲେ କାର୍ଡ ହେଲେ। ପଠେଇଦେବେ ଭଲ। ଫୋନ୍ କଲେ। ଆମେ ଆସିଛୁଁ ବିଗ୍ ବଜାର। ହାଁ? बिहारी ढुकेगा तो बंगाली कहलाएगा, बिहारी नहीं कहलाएगा। फिर हो जाला बात। कहलाएगा, वो बाद की बात है। बाद की बात कैसा है? जो पकड़ है उसको पहले पकड़िए ना। मगर बिहार का, बंगाल से ज्यादा लोग बिहार का वहाँ है। मेरा बाबा, ये बात तो हम बोल रहे हैं। ଏତ୍କି ନା ବିଗ୍ ବଜାର? ଛୋଟିଆଟା ଆଏଛେ ନା? आइए, चलिए सर, पैंट शर्ट। ପ୍ୟାଣ୍ଟ ସାର୍ଟ ନାଇଁ। नहीं। ଇନେ ପଚରା ନା, ଡ୍ରେସ୍ ମାନେ କେତେ ଲେଖା ଯେ? ଇଟାକେ କାଁ ଇଏ ଇଛନ୍ ଇଏ, ହେନ୍ତା ତ ଡେଲି ୟୁଜ୍ କରବାର୍ ଲାଗି ଏନ୍ତି ଇଏ ଫ୍ରକ୍ ଗିରା ଘିନିଦେବ। କେନ୍ତା ସୁନ୍ଦର ସୁନ୍ଦର ଡ୍ରେସ୍ ମାନେ, ଇଟା ବି ବଢ଼ିଆ ଦିଶୁଛେ। ଇଟା ବି ଭଲ୍ ଦିଶୁଛେ ରେ। ଇଟା ତ ବଢ଼ିଆ ହୋ ପିନ୍ଧବା, ଘରେ ଡେଲି ୟୁଜ୍ କରବା, ଏନ୍ତାଟା ସାରେ ଘିନି ଦିଅ। ଏନ୍ତା କରା। 140। କାଁ ହେବା, ଭଲ୍ ତ ଅଛେ। ହେନ୍ତାଟା ନିଅ ସାରେ ଯେ, ହେନ୍ତାଟା ସାରେ ନାଇଁ ଦିଅ କହୁଛେ। 140 ଟଙ୍କା। ନାଇଟି ମାନେ ବଢ଼ିଆ ବଢ଼ିଆ ଅଛେ। ଦିଅ, ଘିନି ଦିଅ, ହେଟା ଦିଅ, ବଢ଼ିଆ ଅଛେ। ହେନୁ ପଚର ନ ରେ। ଭଲ୍। ହେ ଯେ ରେଟ୍ ପଚର ନ। तो भैया, इसका रेट कितना है? वो 450, 400 रुपया। 400। ଫିର୍ କହବା ଯେ ତ ପଇସା। ହେନୁ ଘିନିଦେଲେ ବିଗ୍ ବଜାର ନୁ କହବା। ବିଗ୍ ବଜାର ନୁ ଘିନିଦେଲେ କହବା। ଯିମା, ସେ ଦୁକାନ ଯିମା। ରଙ୍ଗ ଛାଡ଼ି ଯିବା।